ଏ ଦେ, ଇ ବାଟେ ଆରି ଆମର୍ ଚାନ୍ଦୁ ନାନା ସବୁ ଲୋକକେ ବନାଇ ଦେଲାନି ଭିଡିଓ ଆର୍ ରିପୋର୍ଟ। ଆମେ ଆର୍ ଇ ବାଟେ ହେଇଗଲୁ ସେ ଭାତ ଖାଇବା କାଜେ ଚଟପଟ। ତ ଭାତ ବାଢୁ ଭାଇ ମାନେ ମିଶା ବାଢି ଦେଲା ପଟାପଟ। ଆର୍ ଆମେ ମିଶା ଇ ବାଟେ ଖା ଖୁଇ କରି ସରାଇ ଦେଲୁ ସଟା ସଟ। ତ ହାଲୋ ହାଇ ସାଙ୍ଗମାନେ, ବହୁତ ଦିନ ପରେ ଗୋଟେ ମୋର୍ ନୂଆ ବ୍ଲଗ୍ ନେ ତମକେ ସ୍ୱାଗତ ଜଣାଇଲିନି। ତ ସାଙ୍ଗମାନେ, ଆଜ୍ ଆମେ ବାହାରି ଗଲୁ ଦଡରା କଣ୍ଟେଣ୍ଟ କ୍ରିଏଟର ମିଟଅପ୍ ନେ। ତ ସାଙ୍ଗମାନେ, କନ୍ କନ୍ ଆହେଲା ଅଛି, ଏଥି ପହଞ୍ଚିଲା ପରେ ଆମେ ଦେଖବୁ। ତ ଦେଖି ପାରୁଥିରେ ବାସ୍, ଆମେ ବାହାରି ଗଲୁନି। ତ ଭିଡିଓ ନେ ବନେଇ ରୁହା ସାଙ୍ଗମାନେ। ମୋର୍ ବ୍ଲଗ୍ ଯଦି ଭଲ୍ ଲାଗଲେ ପ୍ଲିଜ୍ ସବସ୍କ୍ରାଇବ୍ କରା ଆର୍ ମୋର୍ ଚ୍ୟାନେଲ୍ କେ ଟିକେ ସପୋର୍ଟ କରା, ଅକିଲ ଏଞ୍ଜେଲ ବ୍ଲଗ୍ ଚ୍ୟାନେଲ୍ ହେ। ତ ଆମେ ଫାଇନାଲି ଦଡରା ପହଞ୍ଚି ଗଲୁ। ତ ଏଥିର୍ନୁ ଆସ୍ତେ ରହେଲା ଗୋଟେ ଲକ୍ଷ୍ମୀ ବସ୍। ହେଥିର୍ନୁ ଆମେ ବାହାରି ଗଲୁ କଣ୍ଟେଣ୍ଟ କ୍ରିଏଟର ମିଟଅପ୍ ନେ ବସ୍ ବସ୍। ତ ଆମେ ଫାଇନାଲି କଣ୍ଟେଣ୍ଟ କ୍ରିଏଟର ମିଟଅପ୍ ନେ ପହଞ୍ଚି ଗଲୁ। ଏଥି ଆମର୍ କଣ୍ଟେଣ୍ଟ କ୍ରିଏଟର ଭାଇ ମାନେ ସବୁ କୁଡ଼ା କୁଡ଼ା ହେଇକରି କଣ ଭିଡିଓ ବନାଇଲେନି କାଏ ସବୁ ଚାଲଲାଛେ। ତ ସାଙ୍ଗମାନେ, ଦେଖି ପାରୁଥିରେ ସେ ମୁଇଁ ବି ବନାଇଲି ତ ଭିଡିଓ ଗୁଟେ। ତ ଦେଖୁଥିରେ ବାସ୍, ଏଥି ସବୁ ହେଇଗଲା ଏଇଛି ଟିଆ ଟିଆ। ଆରେ ଇ ବାଟେ ବଡ ମଣିଷ ଟେଡି ଗୋଟେ ବୁଲି ଦେଇଥିଲା କେତେ ବଢିଆ। ଆରେ ଇ ବାଟେ ମିଠା ମିଠା କଥା କହିଦେଲାନି କଣ୍ଟେଣ୍ଟ କ୍ରିଏଟର ଭାଇ ମାନକେ। ସୁରିଆ ନାନା ଗୀତ କୁଡ଼ିଆ। ଆରେ ପ୍ରହ୍ଲାଦ ଭାଇ ମିଶା ଏନ୍ତି ଭିଡିଓ ବିଷୟ ନେ ଭଲ୍ ଭଲ୍ ମିଠା କଥା ମାନେ କହିଲା। ତ ଆମେ ହେଥିର୍ନୁ ଆମେ ବାହାରି ଗଲୁ ଖାଇବାକେ। ତ ଦେଖି ପାରୁଥିରେ ସେ ଏଇ ବାଟେ ଆମର ଜଗା ଭାଇ ଆର୍ ମିଷ୍ଟର ନବରଙ୍ଗପୁରିଆ ନାନା ଭିଡ଼ି ଦେଲା ଏଇଛେ ଲାଇନ୍। ତ ମୁଇଁ ମିଶା ତାକର ଭିଡିଓ ଗୋଟେ ଯାଇକରି ହେଇଗଲି ଫାଇନ୍। ତ ଦେଖି ପାରୁଥିରେ ସାଙ୍ଗମାନେ। ଏ ଦେ, ଇ ବାଟେ ଆରି ଆମର ଚାନ୍ଦୁ ନାନା ସବୁ ଲୋକକେ ବନାଇ ଦେଲାନି ଭିଡିଓ ଆର୍ ରିପୋର୍ଟ। ଆମେ ଆର୍ ଇ ବାଟେ ହେଇଗଲୁ ସେ ଭାତ ଖାଇବା କାଜେ ଚଟପଟ। ତ ଭାତ ବାଢୁ ଭାଇ ମାନେ ମିଶା ବାଢି ଦେଲା ପଟାପଟ। ଆର୍ ଆମେ ମିଶା ଇ ବାଟେ ଖା ଖୁଇ କରି ସରାଇ ଦେଲୁ ସଟା ସଟ। ଖା ଖୁଇ ସରିଗଲା ପରେ ଫାଇନାଲି ଆମର ପ୍ରହ୍ଲାଦ ଭାଇ ସଙ୍ଗେ ହେଇଗଲା ମିଟଅପ୍। ପ୍ରହ୍ଲାଦ ଭାଇ ସଙ୍ଗେ ଫାଇନାଲି ମିଟଅପ୍ ହେଇଗଲା ସେ। ହଁ। ଆଜି ମାନେ ଗୋଟେ ମିଟଅପ୍ ଥିଲା, ମାନେ କଣ୍ଟେଣ୍ଟ କ୍ରିଏଟର ମିଟଅପ୍, ତ ବହୁତ ଖୁସି ଲାଗିଲା। ସମସ୍ତେ ଥିଲେ, ତ ମିଶିକି ଖାଇଲେ, ବହୁତ ମଜା ଲାଗିଲା ଗାଇସ୍। ଭିଡ଼ିଓଟାକୁ ଲାଇକ୍ କର, ଚ୍ୟାନେଲଟାକୁ ସବସ୍କ୍ରାଇବ୍ କର। ହେ ଦେ, ଇ ବାଟେ ଆରି ଭିଡ଼ି ଦେଲା ଅଛି ଆମର ସୋମାରି। ତ ନବରଙ୍ଗପୁରିଆ ନୁନି ଆରି ଇ ବାଟେ ହାଇ ହାଇ କରିଦେଲାନି, ହାତ ମାରି ହାତ ମାରି। ଅକିଲ angel blog YouTube channel. YouTube channel କେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର ଆର୍ କମେଣ୍ଟ କରି ଜଣାଅ ଯେ ଆମମାନକେ ଦେଖିକରି ଖୁସି ଲାଗଲା। ଠିକ୍ ଅଛି ଭାଇ। ଧନ୍ୟବାଦ। ତ ସାଙ୍ଗମାନେ, ଆଜିର ବ୍ଲଗ୍ ଇତେ ଏଣ୍ଡ କରୁବେ, ତ ପୁଣି ଦେଖା ହେବୁ ନେକ୍ସଟ ବ୍ଲଗ୍ ନେ। Bye bye, see you.